ଯାଉ ଟିକେ। ଘରୁ ଠକି ଠୁକାରେ ପଲେଇ ଯାଉଛି। ବର୍ଥଡେର ଗିଫ୍ଟ ନେଇ ତିରଙ୍ଗା କାଇଁ ହେଲା? ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ସ୍ୱାଗତ ଆଉ ଗୋଟେ ଆମର ନୂଆ ଭ୍ଲଗ୍‌ରେ। ଇହାଦେ ଜଷ୍ଟ ଉଠିକିରି ଫ୍ରେଶ୍ ଫ୍ରେଶ୍ ହେଇଛେଁ। ଆଉ ଆଜି କେଁ ହେଲେ ପୁରା ସୋମବାର ହେଇଛେ, ଆଜି ବହୁତ ଭିଡ଼ ଅଛନ୍ ଭାଇ ଲାଗୁଛେ। କେଁ ହେଲେ ଗୋଟେ ଦେଖୁନ୍, ବହୁତ ଭିଡ଼ ପୁରା। ଆମର ଜଗା ବି ଉଠିଗଲା ନା। ଆଜି ସେ ବୁଲୁ ବି ଆସୁଛେ, କେତେ କି ହେଇଛେ, ବହୁତ ଭିଡ଼ ହେଇଛେ। କେଁ ହେଲେ ଗୋଟେ କିଏ ରାସ୍ତା ଫାସ୍ତା ବ୍ଲକ୍ ହେଇଛେ, କାଣା କି ହେଇଛେ ଦେଖ, ଦିଶୁଛେ ବେଲେ ଦିଶୁଥିବ। ଏତେ ଏତେ ଭିଡ଼ କେବେ ନାଇଁ ହୁଅନ୍, କେତେ ଆଜି ବହୁତ ଭିଡ଼ ହେଇଗଲାନି। ଯା ବ୍ରଶ ଫ୍ରଶ କର, ଖାଇମା ଜଗା। ଏତ୍କି ଭିଡ଼ କେବେ ନାଇଁ ହୁଅନ୍, ଦେଖି ପାରୁଥ। ଓ ଭାଇ, ବରଗଡ଼ ଏତ୍କି ଭିଡ଼ ନାଇଁ ଦେଖିଥି ମୁଇଁ କେବେ। ବହୁତ ବଡ଼ା ହେ ହୋ। କାଁ ଗୋଟେ ହେଇଯାଇଥିବା ବାଗି ଲାଗୁଛେ ନା? କିଏ ଗୋଟେ ଜାମ୍ ଫାମ୍ ହେଇଯାଇଥିବା, କି ରୋଡ କିନେ ଗୋଟେ ବ୍ଲକ୍ ହେଇଯାଇଥିବା। ଇଆଡ଼େ ଦହିବରା ଟିକେ ଖାଇ ଆସିଥିଲୁ ସମସ୍ତେ ତିନି ଜଣ। ଜଗା ତ ନାଇଁ ଆସି, ରୁମ୍‌ରେ ଅଛେ, ତାହେଲେ ନେଇଯିମୁ। ଆଉ ନାନୀ ଆଉ ଦାଦା ବି ଆସିଛନ୍ ଇହାଦେ, ଟିକେ ଭେଟ୍ ପଡି ଦେମା। ଆଉ ରୁମ୍‌କେ ପଲାମା ତାପରେ, ଆଉ କାଁ କର୍ମା ହେଲେ, ବହୁତ ଖରା ହଉଛେ ଆଜି। ହଉ, ଦହିବରା ଖାଇଦେସି ରହ ଜଲ୍ଦି ଜଲ୍ଦି। ରୁମ୍ ଜଷ୍ଟ ବାହାରିଛୁଁ ଇହାଦେ, ଆଉ ଭୋଜି ଅଛେ ଆଜି ଆମର୍। ଖାଇଦେମା, 2 ବାଜିଗଲା ନା, ଯୋ ଖାଇଦେମା। ଯିମା? ହେଁ? ହଉ। ଯୋଉ ଖାଇକରି ଆଏସୁଁ, ତାପରେ ଭେଟ୍ ପଡୁଛୁ ଆଉ। ହେଁ? ପୁରୀ ଯିବୁ କେନ୍ତି? ବୁଲୁ ବି ଆଜି ଆସିଛେ, ଦେଖ। ଘରୁ ତାର ମାନେ, ଘରୁ ଠକି ଠୁକାରେ ପଲେଇ ଯାଇଛେ। ଆଜି କେତେ ଦିନ ହେଲା ତୋର ଯିବାର? 15 ଦିନ, 15 ଦିନ ପରେ ଯାଇଛେ, 4 ଦିନ ପରେ ଆସୁଥିଲା ହେ। ଆକ୍ଚୁଆଲି, 4 ଦିନ କହିଥିଲି, ବାକି ଭୁଲଟା ହେଲା ମୋର୍। ବଢ଼ିଆ କରଲୁ ବୋ, ଏକ ନମ୍ବର, ଛାଡ଼। ତ ଆମେ ଖାଇକରି ପଲେଇ ଆସୁ। ଇହାଦେ ଜଷ୍ଟ ଖାଇକରି ପଲେଇ ଆଇଲୁ ନା। ବହୁତ ଖରା ବହୁତ ହଉଛେ ଆଜି କିନ୍ତୁ। କେତେ ବାଜିଲାନ? 3 ବାଜିଗଲାନ। ହଉ, ଯିମା। ଯିମା ବୋଲଛେ ମୁଁ। ଜଷ୍ଟ ଆସିଲୁ, ଅଥା ବହୁତ ଲାଗଲା ନା ଖରା ଲାଗି। ଏଇ ବହୁତ ଲେଟ୍ ହେଇଗଲା ଖାଇବାଟା। ରୁମ୍ ଗୋଟେ ପହଞ୍ଚିଲୁ ଜଷ୍ଟ ଇହାଦେ। ଟିକେ ଶୁଇ ପଡୁ, ଭଲ ଲାଗବା, ତାପରେ ସନ୍ଧ୍ୟାରେ ଭେଟ୍ ପଡୁଛୁ। ଟାଟା। ଇହାଦେ ଶୁଇକରି ଉଠିଛୁ, ଆଉ ସମସ୍ତେ ଉଠିଲୁ ନା, ଜଗା ଉଠବାର୍ ଥିଲେ ଶୁଇ ପଡ଼ିଛେ ପୁରା। ଆଉ କେତେ ଟାଇମ୍ ହେଲା? 5 ବାଜିଗଲାନ, କାଣା ଟିକେ ଖାଇମା ଯେ, ବହୁତ ଜୋର ଭୋକ କଲାନ। ବୁଲୁ, କାଣା ଖାଇବା ରେ? ବିଜୟ, କାଣା ଖାଇବା? ଚାଉଲବରା। ଚାଉଲବରା ଖାଇବା। ହଉ, ଠିକ୍ ଅଛି, ଚାଉଲବରା ଟିକେ ଖାଇଦେମା। ଆଉ ଜଗାକେ ବି ଟିକେ ଆନିଦେମା, ଜଗା ଲାଗି ବି ଟିକେ ଆନିଦେମା ଖାଇବାର୍ ଲାଗି। ହଉ, ଯୋ, ଖାଇଦେମା ଟିକେ ଟିକେ, ଦେଖଉଛେଁ ରହ। ଚାଲ, ଯିମା, ଚାଲ ବୋ। ଚାଲ, ଚାଲ। ଯୋ, ଖାଇ ପିଇ ଯିମା, ଯୋ। ହଉ, ଯୋ, ଯୋ। ଆଉ କାଣା କହୁଥିଲି? ମୁଁ କାହିଁ ତ ଯାଇନ ଘରେ, ଇହାଦେ ଜଗାକେ ଭଲ ନାଇଁ ଲାଗ୍ବାର ଯେ। ଜଗା ଭଲ ଲାଗଲେ କିନି କି ଗୋଟେ ବୁଲି ବୁଲା ଗଲେ ହେବା ଫିର୍। ଯାଇଥିଲି କାହିଁ ଯିବାର ନାଇଁ, ଘରେ ହିଁ ଭ୍ଲଗ୍ ବନାବାର୍ ଲାଗି ପଡୁଛେ। ପହଞ୍ଚିଲୁ ନା ବସ୍ ଷ୍ଟାଣ୍ଡକେ ଏଇଟା। ବୁଲୁଛେ ଆନବୁ, ଚାଲ ବୋଲା, ତିନି ଚାର ମାର। ଚାଲ, ତିନି ଚାର ମାର। ହଁ, ଜଗା ସିନା ମିଶେଇକି ତିନି ଚାର ଦିଆ ବଲ୍। ସେଠି ଖାଇଦେମା। ଆଉ ଜଗା ଲାଗି କାଣା ଦୋସା ନେଇଯିମା ଟିକେ ଯୋ। ଚାଲ ବୋଲା, ଏଇଟା ପଲେଇ ଆସିଲା ନା। ଚାଲ ବୋଲା, ସିଙ୍ଗଡ଼ା ଦୁଇଟା ମିଶିକରି ଖାଇଦେମା ଟିକେ। ଆଉ ଖାଇକିରି ର, ତାପରେ କଥାବାର୍ତ୍ତା ହେମା ଟିକେ। ଇହାଦେ ଜଷ୍ଟ ଖାନା ପିନା ସରିଗଲା ନା, ଆଉ କାଣା ଟିକେ କୋଲ୍ଡ ଡ୍ରିଙ୍କସ୍ ଟିକେ ପିଇଦେମା, ଭଲ ଲାଗ୍ବା। କାଣା ପିଇମା? କାଣା ପିଇମା? ଥମ୍ସଅପ୍ ଫମ୍ସଅପ୍ କାଣା ଟିକେ ପିଇଦେମା। ଯିମା ରୁମ୍‌କେ ପଲାମା ଯୋ। ଟିକେ ସେ ଗେମିଂ କଣ୍ଟେଣ୍ଟ ଫିର୍ ବାହାର କରା ଲାଗି ଟିକେ। ଯିମା। ଘରକେ ବି ଟିକେ ଯିବାର ଅଛି, କାମ ଅଛି ଟିକେ ଘରେ ବି। ଇହାଦେ ଏଇଟା ଟିକେ କାଣା ଟିକେ କୋଲ୍ଡ ଡ୍ରିଙ୍କସ୍ ଫୋଲ୍ଡ ଡ୍ରିଙ୍କସ୍ ପିଇବାର୍ ଲାଗି ଟିକେ ଆସିଥିଲୁ। ଆଉ ରାସ୍ତାରେ ଅଛେ, ବହୁତ ସାଉଣ୍ଡ ହଉଥିବା, ଭଲସେ କ୍ଲିୟର ନା ଆସୁଥିବା ଅଡିଓ। ଆଉ ପଞ୍ଚାୟତ କଲେଜ +2 ନେ ପଢୁଥିଲି। ଦିଶୁଛି ନାଇଁ ଦିଶୁଥିବା। ଗୋଟେ ସ୍ମୁଥ୍ ଟିକେ ପିଇଦେମା। ଆଜ୍ଞା। ବୁଲୁ? ହଁ। କେନ୍ତା କର୍ମା? ବିଜେକେ ଭୁର୍ତୁଁ ଆଜି ରାତିରେ ରଖମା। କହୁଛେଁ ବୋଲେ। ବିଜେକେ ଭୁର୍ତି ଦେମା, ଆଜି ରାତି ରଖିଦେମା। ପୁରା। ଆଉ କାଲି ଯିବ ବଲମା। କାଁ ବୋଲଛୁ? କେଲ୍ ପଲେଇ ଭାଇ, କିଏ ଦିନ ଯିବା ଦେଖୁ ଦେଖ। କିଛି ନାଇଁ, ଆଇ ରହୁ ଘରେ। ଆଇ ରହୁ ଆଜକା। ଆଇ ରହିବ। ଏଇ ବିଜେକି ବୋଧେ ରଖା ପଡ଼ବା। ରହିଯିବା ଆଜି। ଏଇ ନାନୀ ଦାଦା ଭିତରେ ଆସିଥିଲେ, ବେଟ୍ ପକେଇ ନାଇଁ ପାରିଲେ, ବହୁତ ଅର୍ଜେଣ୍ଟ ଥିଲା ତାଙ୍କର। ଆଉ ଇଆଡ଼େ ଫେର୍ ଗମା ଭୁଜି ଗୋଟେ ଯିବାର ଥିଲା ଖାଇ। ଦେଖ, ଫେର୍ ନେକ୍ସଟ ଆସିଲେ ଭେଟ୍ ପଡ଼ମା ସମସ୍ତଙ୍କର ସାଙ୍ଗେ। କେଭେ ଜଗାର ଗୋଡ଼ କେଭେ ଠିକ୍ ହେବା କି ଠିକ୍ ଜଲ୍ଦି ଠିକ୍ ହେଇଯାତା ବେଲେ ଟିକେ ବୁଲି ବୁଲା ଯାଇ ହେତା। ଭାବୁଥିଲୁ ଆମେ ଗୋଟେ ଜାଗା ଏନ୍ତା ବୁଲି ଯିବାର୍ ଲାଗି। ଭଲ୍ ଜାଗା ବି କେନି ପାଖେ, ବରଗଡ଼ ପାଖେ କେନ୍ ଭଲ୍ ଜାଗା ଅଛେ କହ ତ, କମେଣ୍ଟରେ କହବ ସମସ୍ତେ କିଏ ଯଦି ଦେଖୁଛ ବେଲେ ଏନ୍ତା। ଜଷ୍ଟ ରୁମ୍କେ ପହଞ୍ଚିଛୁ। ଆଉ କେନ୍ ଲାଗୁଛି? ଦୌଡ଼ିମି କେଁ? ଚାଲ ନା, ଜଲ୍ଦି, ବହୁତ ଲେଟ୍ ହଉଛେ, ଜଗା କାଁ ହଉଛେ ଦେଖ ମାର। କାଁ ହଉଛେ ରେ, ଇବା? ନାଇଁ ହଉଛେ। ଜଗା ଦା ତ ନାଇଁ ନ। ଜଗା ତ ନାଇଁ ନ। ଆଉ ଗୋଟେ କଥା, ଆଜି ସେ ମୁଇଁ ଗୋଟେ ସେ ବ୍ଲୁଟୁଥ୍ ଅର୍ଡର କରିଥିଲି, ଆଜି ଆସି ଯେ ଅନବକ୍ସିଂ କର୍ମା ତାର, ରହ ଟିକେ ରହ। ନିପନ ଗୋଟେ କଥା ନୁହେଁ ଆସମା ତ ନେଇ କରି। ତାହେଲେ ଏଟା ନିପନ ହିଁ ପଲେଇ ଆସଲା ନ, ଆଉ ପିଲାଟା କାଣା ଧରିକି ଦେଇଛି ତାର, କାଇଁ ହେଲା ବୋ? ମୋର୍ ବର୍ଥଡେର ଗିଫ୍ଟ ନେଇକରି ଆସିଛେ। ସେ ବର୍ଥଡେ ଗିଫ୍ଟ ଫିଫ୍ଟ କିଛି ନାଇଁ, ସେ ଅର୍ଡର କରାହେଇଥିଲା ବ୍ଲୁଟୁଥର, ଅନବକ୍ସିଂଟା କର୍ମାର। ଅନବକ୍ସିଂ ତ ହେଇଗଲା ନ? ତାର ଟେଷ୍ଟିଂ କର୍ମା, କେନ୍ତା କେନ୍ତା ବାହାରୁଛେ କାଣା ଯେ। ଏଥିରେ ରେକର୍ଡ କରି ରଖମା, କେନ୍ତା ଲାଗ୍ବା? ଟିକେ ବଡ଼ ବଡ଼ ଲାଗୁଛେ ବୋ, ସେ Z ଅପେକ୍ଷା Z2ରେ। Z2ଟା ବଡ଼ ବଡ଼ ଲାଗୁଛେ ନା? ଏଟା 30 ଘଣ୍ଟା ବ୍ୟାଟେରୀ ଲାଇଫ୍ ଦେଇଛେ ନା? ଏଇଠି କଭର ଲଗେଇଦେଲା, କେତେଟା କଭର? ଦେଖୁନ୍ କେନ୍ତା ଲାଗୁଛେ, ଏଇଟା ଟିକେ ଅଡ୍ ଲାଗୁଛେ ବୋ। ହଉ, ଛାଡ଼, ପଛେ ଦେଖମା, ବ୍ୟବସ୍ଥା ପଛେ କର୍ମା। ବିଜୟକେ ଫେର୍ ଛାଡ଼ି ଯିବାର ଅଛେ ଇହାଦେ, ଛାଡ଼ି କରି ପଲେଇ ଆସୁ, ତାପରେ ତାପରେ ଫେର୍ ଡିନର ବନାଲେ କି ଏଇକାଣା ପଖାଳ ଟିକେ କର୍ମା କି ଆଜି? ପଖାଳ କର୍ମା? ପଖାଳ କର୍ମା, କିଏ କିଏ ଅଛନ୍ ଦେଖ। ସବୁ କାଁ ଗୋଟେ ହଁ, ଇହାଦେ ପବଜି ଫବଜି ଟିକେ ଖେଲଲେ ହେବା, ସବେ ବସି। ହଉ, ଚାଲ, ଟାଟା। କାଣା ଖାଇବାଟା ଟିକେ ଆନି ପକାମା ଯୋ, ପଖାଳ ତ ରେଡି ହେଇଯାଇଛେ। ଆଉ କାଣା ଖାଇମା? କାଣା ପନିର ଚିଲି ଫିଲି ଟିକେ ଆନି ପକାମା। ଖାନା ପିନା ସବୁ ସରିଗଲାନ ଇହାଦେ, ଆଉ ଜଷ୍ଟ ଟିକେ ରେଷ୍ଟ କରିମି ବୋଇଲେ କି ସେ ବିଜୟ ଏନେ ଭୁବନେଶ୍ୱର ବାହାରୁଛନ୍, ଛାଡ଼ି ଦେବାର୍ ଲାଗି କହୁଛନ୍, ଯାଏସି ଛାଡ଼ି ଆସ୍ମି। ଟାଇମ୍ ବି ହେଇଗଲାନ ବହୁତ। ଜଗା ଭଲ୍ ଲାଗଲା ଟିକେ? ଜଗା ଟିକେ ଭଲ୍ ଲାଗଲା ନା? ଆଉ ଯୋ, ଚାଲ ଛାଡ଼ି ଆସ୍ମି। ହଉ, ଯାଏସି ଛାଡ଼ି କରି ଆସୁଛେଁ। ବାହାରି ନା ପାରବାର୍ କାଁ କହୁଛେଁ। ଚାଲ ଭାଇ ବାହାର, କାଁ କରୁଛ ବୋ? ବାହାର ଭାଇ ବାହାର, ଓ ବିଜୟ। କେନ୍ ଲାଗୁଛୁ ବୋ ତୁଇ ଦେଖି? କେନ୍ ଲାଗୁଛୁ ତାର ସାଙ୍ଗେ ତୁଇ? ହେଁ? ଓ ବିଜୟ, ବାହାର ନ ହୋ। ଚାଲ, ଲେଟ୍ ହେବା। ଜଷ୍ଟ ଷ୍ଟେସନରେ ପହଞ୍ଚିଛୁ, ଟିକେଟ୍ କରା ପଡ଼ବା। ବିଜୟ ଟିକେଟ୍ କରୁଛନ୍। ବୁଲୁ? କେନ୍ ହେଲା? ବୁଲୁ ତାର ପାୱାର ବ୍ୟାଙ୍କ ଭୁଲିଛେ, ଅନେକ ପଠଉଛେ। ବହୁତ କଡ଼ା। ଇ ବା ତିରଙ୍ଗା କେନ୍ ହେଲା? ତିରଙ୍ଗା ନାଇଁ ନ। କେନ୍ ହେଲା କି? ଦେଖିପାରୁଥ। କେନ୍ ହେଲା କି? ପଡ଼ି ପଡ଼ା ହେଇଥିବା କି କାଣା ହେଇଥିବା। ଖୁଲିଛନ୍ ବୋଧେ। ହଉ, ଚାଲ, ଆଉ କାଣା କହୁଥିଲି, ଆଉ ଗୋଟେ କଥା କହବାର୍ ଥିଲା ସମସ୍ତଙ୍କୁ କି ଆମର୍ ବ୍ଲଗ୍ରେ ଆଉ କାଣା ଇମ୍ପ୍ରୁଭ୍ କରବାକେ ପଡ଼ବା କି କାଣା ହେନ୍ତା କିଛି ଚେଞ୍ଜ କରା ପଡ଼ବା ବୋଇଲେ ସମସ୍ତେ କମେଣ୍ଟରେ କହ। ଆଉ କାଣା ନୂଆ କିଛି କାଣା କରା ପଡ଼ବା ବୋଇଲେ ହେନ୍ତା କିଛି ଆଇଡ଼ିଆ ତ ନାଇଁନ ଆମର୍। କାଣା ନୂଆ ଯଦି କିଛି କରା ପଡ଼ବା ବୋଇଲେ ସମସ୍ତେ କମେଣ୍ଟରେ କହିପାର। ଟିକେଟ୍ ହେଇଗଲା ବିଜୟ? ହଁ, ଟିକେଟ୍ ହେଇଗଲା। ହଉ ବୁଲୁ, ବୋଇଲେ ଆମେ ବାହାରମା ବୁଲୁ। ଯୋ ବାହାରୁ, ତମେ ଚାଲ। ନେକ୍ସଟ ବ୍ଲଗ୍ ଫେର୍ ଭେଟ୍ ପଡ଼ମା ବିଜୟ। କେବେ? ପରଦିନ ନାଇଁ? ପରଦିନ। ହଉ, ଆସ, ପରଦିନ ଆସ, ଫେର୍ ଭେଟ୍ ପଡ଼ମା। ହଉ, ବହୁତ ଟାୟାର୍ଡ ଲାଗଲାନ, ଟାଇମ୍ ବି ବହୁତ ହେଲା। କେତେ ଟାଇମ୍ ହେଲା ବୋ? ହଉ, 10:30, 11 ବାଜିଗଲାନ, ଯାଏସୁଁ ଘରକେ। ହଉ, ଚାଲ ସମସ୍ତେ, ଫେର୍ ଆଉ ଗୋଟେ ନେକ୍ସଟ ବ୍ଲଗ୍ରେ ଭେଟ୍ ପଡ଼ମା। ଟାଟା, good night.